ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍ କବିତା ବ୍ଲଗ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଇଟା ଦେଖୁନ୍, ମୁଇଁ ଗୁଟେ ଦୁକାନ୍‌ନେ ଅଛେଁ। ଆଉ ବେଶୀ ବଡ଼୍ ତ ନି, ଛୋଟ୍‌ଟେ ଦୁକାନ୍ ଥିଲା, କିନ୍ତୁ ବଢ଼ିଆ ଦୁକାନ୍‌ଟେ ଥିଲା। ହେଲେ ଆମେ ଇଟା ଗୁଟେ ଜାଗାକେ ଯାଉଥିଲୁ, ଜଣକର୍ ଘରକେ ଯାଉଥିଲୁ, ତ ବାଟ୍‌ନୁ ମନେ ପଡ଼ଲା ନେବାର୍ ଲାଗି, ତ ସେ ଦୁକାନ୍‌କେ ଯାଇଥିଲୁ। ଆଉ ପାଖେ ଆଖେ ଆଉ କିଛି ବି ଦୁକାନ୍ ନି ଥିଲା, ତ ସେନୁ ହିଁ କିଛି ଜିନିଷ୍ ମାନେ ଘିନିକିରି ଆମେ ନେଇଗଲୁ। ତ ସେନର୍ ମୁଇଁ ଟିକେ ସୁଟିଂ କରିଦେଇଥିଲି ଆପଣମାନକେ ଦେଖାବାର୍ ଲାଗି। ତ ଇଟା ଦେଖୁନ୍, ସେ ଦୁକାନ୍‌ନେ ଆମେ ଘିନୁଛୁଁ। ଇଟା ଦେଖୁନ୍, ଆମେ ଚାଲଲୁ ଏଛେନ୍ ସେ ଗାଁକେ। ଆଉ ଇଟା ଆମେ ଯାଉଛୁଁ ଆମର୍ ଗାଁ, ମାନେ ପ୍ରଭାଶୁଣୀ ଗାଁ। ସେ ଗାଁ ନାଁ ହଉଛେ ପ୍ରଭାଶୁଣୀ। ଯେନ୍ ମାନେ ଜାନିଥିବେ ତ ଜାନିଥିବେ ନାଁ ଶୁନିକିରି। ଆଉ ପ୍ରଭାଶୁଣୀ ଗାଁ ହଉଛେ ଦେବଗଡ଼ ଡିଷ୍ଟ୍ରିକ୍ଟ ଥି ଛୋଟଟେ ଗାଁ, ବେଶୀ ବଡ଼୍ ନି, କିନ୍ତୁ ବହୁତ ଭଲ୍ ଲାଗ୍ସି। ଯାହା ହେଲେ ଫିର୍ ଆମର୍ ଗାଁର ମାଟି, ପାନି, ପବନ୍ ଥି ଆମେ ଗଢ଼ା ହେଇଛୁଁ। କିଛି ଦିନ୍ ହେଲେ ତ ରହିଛୁଁ, ମାନେ ଛୋଟ୍ ନୁ 2-3 ବରଷ୍ ଏନ୍ତା ରହିଛୁଁ। ଆଉ ସେ ତାର୍ ହାୱା, ପାନି, ପବନ୍ ଆମର୍ ଦେହେ ଥି ବାଜିଛେ, ତ ଅଟୋମେଟିକଲି ବହୁତ ଖୁସି ଲାଗୁଛେ କି ଆମେ ଆମର୍ ଗାଁକେ ଯାଉଛୁଁ କହିକିରି। ଦେଖୁନ୍, କେନ୍ତା ଜଙ୍ଗଲ୍ ଭିତରେ ହିଁ ସେ ଗାଁଟା ଅଛେ, ପୁରା ଜଙ୍ଗଲ୍ ହିଁ ଭର୍ତ୍ତି ହେଇଛେ ସବୁଆଡ଼େ। ଆଉ ବହୁତ ବି ଖୁସି ମାନେ ମନ୍ ଥି ଲାଗୁଛେ କି ଆମେ ଆମର୍ ଗାଁକେ ଯାଉଛୁଁ କହିକିରି। ତ ଆମେ ଇ ରାସ୍ତା ଥି ଯେନ୍ ଗଲୁଁ, ଇ ରାସ୍ତାଟା ଆମେ ଟିକେ ଭଟକି ଗଲୁଁ। ମାନେ ଇଟା ଆମେ ଇ ଗାଁକେ ଆସ୍ବାର ଇ ରାସ୍ତା ଥି କମ୍ ସେ କମ୍ ମାନେ 20 ବରଷ୍ ତ, 20 ବରଷ୍ ହେଇଯାଇଥିବାନ। ଆଉ ଇ ଗାଁ ଥି ମାନେ ରାସ୍ତା ହିଁ ନି ଥିଲା। ଇ ରାସ୍ତାଟା ଯେନ୍ ହେଇଛେ, ଗାଡ଼ି ରାସ୍ତା ହେଇଯାଇଛେ, କିନ୍ତୁ ଆଘେ ଆମେ ଚାଲି ଚାଲିକିରି ଆସୁଥିନୁ 5-6 କିଲୋମିଟର ଇ ରାସ୍ତା ଥି। ଆଉ ସେ ଦିନର୍ କଥାଟା ମନେ ପଡ଼ିଯିସି, ଯେତେବେଲେ ଆମେ ଗାଡ଼ିନୁ ମାନେ ସମ୍ବଲପୁର ରାସ୍ତା ଥି ଦେବଗଡ଼ନୁ ସମ୍ବଲପୁର ଯିବାର ଭିତରେ ଚଟିବରଘାଟ କହିକିରି ପଡ଼୍ସି, ସେନେ ଉତରିକିରି ଆମେ ଇ ରାସ୍ତା ଥିନ, ଇ ଜଙ୍ଗଲ କାନ୍ଥେ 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 ଆମେ ଚାଲିକିରି 5-6 କିଲୋମିଟର ଆମର୍ ବାପା ମା ସଙ୍ଗେ ଆମେ ଆସୁଁ। ତ ସେ ଦିନର୍ ସ୍ମୃତିଟା ବହୁତ ହି ମନେ ପଡ଼ିଯାଉଛେ ଆଉ ଖୁସ୍ ଫେର୍ ଲାଗୁଛେ କି ଆମେ ଆଜକା ଇ ଗାଁକେ ମାନେ ଗାଡ଼ି ଥି ଇ ରାସ୍ତା ଥି ଆସିଛୁଁ କହିକିରି। ଆଉ ଗାଁର ଯାହା ହେଲେ ମାଟି ପବନ ଅଲଗା ଏ, ବହୁତ ଖୁସ୍ ଲାଗ୍ସି କି ନିଜର୍ ଗାଁକେ ଯିବାର୍ଟା। ତ ଇଟା ଆମର୍ ଗୁଟେ ଗାଁ ଏ ପ୍ରଭାଶୁଣୀ କହିକିରି। ସେନେ ଆପଣମାନେ ଜାନିଥିବେ ଅନୁଗୁଳ ଡିଷ୍ଟ୍ରିକ୍ଟର ଯେନ୍ ଅଛେ ରେଙ୍ଗାଲି ଡ୍ୟାମ୍, ତ ସେ ରେଙ୍ଗାଲି ଡ୍ୟାମ୍ ଯେନ୍ ଆମର୍ କାଏଁ କହେସନ୍ କି ବ୍ରାହ୍ମଣୀ ନଦୀକେ ବନ୍ଧା ହେଇକିରି ରେଙ୍ଗାଲି ଡ୍ୟାମ୍‌ଟା ହେଇଛେ। ଯେତେବେଲେ ସେ ରେଙ୍ଗାଲି ଡ୍ୟାମ୍‌ଟା ହେଇଥିଲା, ସେତେବେଲେ ସେନେ ଗୁଟେ ମାନେ ବହୁତ ସାରା ଗାଁ ବୁଡ଼ି ଯାଇଥିଲା। ତ ସେ ଭିତରୁ ଗୁଟେ ଗାଁ ଥିଲା ଗୁଗୁଆ ଗାଁ କହିକିରି, ବହୁତ ବଡ଼ ଗାଁଟେ ଥିଲା ଗୁଗୁଆ କହିକିରି। ତ ସେ ଗାଁଟା ଆମର୍ ଗାଁ ଥିଲା ଆଗେ। ତ ଯେତେବେଲେ ସେ ଗାଁଟା ବୁଡ଼ିଗଲା, ସରକାର ସମସ୍ତଙ୍କେ ସବୁଆଡ଼େ ବାସସ୍ଥାନ ଯେନ୍ତା ଦେଇଥିଲେ, ତ ହାମକେ ଇ ଗାଁ ଥି ହିଁ ବାସସ୍ଥାନ ଦେଇଥିଲେ। ଇ ଗାଁଟା ଗାଁ ନି ଥିଲା, ପୁରା ଜଙ୍ଗଲ ହେଇକିରି ଥିଲା। ତ ସରକାର ଗଛ ଲତା ସବୁ କାଟିକିରି ହାମକେ ସମସ୍ତଙ୍କେ ଇ ଗାଁ ଥି ରହେବାର୍କେ ଦେଇଥିଲେ, ଜାଗା ଦେଇଥିଲେ କହୁନ୍, ଯେନ୍ତା ଜାଗା ବାଡ଼ି ସବୁ ଦେସନ୍, ହେନ୍ତା ସରକାର ଦେଇଥିଲେ। ତ ଇନେ ଆମର୍ ବହୁତ ବରଷ୍ ଯାକର୍ ଥିଲେ। ଆଉ ଛୋଟ୍ ବେଲନୁ ମାତ୍ର 7-8 ବରଷ୍ ଯାକର୍ ଆମେ ରହିଛୁଁ, ବେଶୀ ଫେର୍ ନି ରହି ଗାଁ ଥି। ତ କିଛି ତ ମନେ ଅଛେ ସ୍ମୃତି, ମାନେ ଯେନ୍ତା କହେସନ୍ କି ସ୍ମୃତି ଏକ ଜହ୍ନ ରାତି କହିକିରି, ହେନ୍ତା ମାନେ ସବୁ ମନେ ପଡ଼ିଯିସି ଗାଁର, କେନ୍ତା ବୁଲୁଥିଲୁ, ଚାଲୁଥିଲୁ, ସାଙ୍ଗ ହଉଥିଲୁ ସମସ୍ତଙ୍କ ସାଙ୍ଗରେ। ସେ ବେଲର୍ ଗୁଟେ ସ୍ମୃତିଟା ଅଲଗା ଏ, ଯାହାହେଲେ ଫେର୍ ମାନେ ମନ୍ ନୁ କେବେ ସେ ସ୍ମୃତିଟା ଯେନ୍ତା କି ନି ଲିଭେ, ଅକୁହା କଥା ଥିସି ହେନ୍ତା ଏ। ଆଉ ସବୁ ମନେ ପଡ଼ିଯିସି, ଆଉ ଏତେ ଖୁସ୍ ଲାଗୁଥିଲା କି ଗାଁକେ ଯାଉଥିଲୁ ଆମେ। ଆଉ ଇଟା ଦେଖୁନ୍, ଇଟା ଫେର୍ ଗୁଟେ ସ୍ମୃତି ଏ। ଇ ଯେନ୍ ଘର୍ ଘେରା ଦିଶୁଛେ, ଇଟା ହଉଛେ ଆମର୍ ଛୋଟ୍ ବେଲର ସ୍କୁଲ। ଆଗେ ଟିକେ ଅଲଗା ଥିଲା ଆଉ ଏଥର ଟିକେ ଅଲଗା, ତ ମୁଇଁ ଟିକେ ଦେଖେଇ ଦଉଛେ ଆପଣମାନକେ। ଯେତେବେଲେ ଆମେ ପ୍ରଥମ ଦ୍ୱିତୀୟ ପଢୁଥିଲୁ, ତ ଇ ସ୍କୁଲ ଥି ପଢୁଥିଲୁ। ତାର୍ ପରେ ହେନୁ ଯାଇକିରି ଆମେ ସୁନ୍ଦରଗଡ଼ନେ ପଢଲୁ। ଆଉ ବହୁତ ଖୁସ୍ ଲାଗୁଥିଲା ସେ ସ୍କୁଲ ଘେରାକେ ଦେଖିକିରି ଫେର୍ କି ଇ ସ୍କୁଲ ଥି ଆମେ ଛୋଟ୍ ବେଲେ ପାଠ୍ ପଢିଛୁଁ, ପାଠ୍ ପଢିଛୁଁ କହିକିରି ମନ୍ ଥି ଗୁଟେ ଉତ୍ସାହିତ ମାନେ ଯେନ୍ତା ଲହରୀ ଭର୍ତ୍ତି ହଉଥିଲା। ତ ଇଟା ଆମେ ଗାଁକେ ପହଞ୍ଚି ଗନୁ, ହେଲେ ଗାଁର ଆମେ ଆଗ୍ ଆଡ଼ୁ ନି ଆସିକିରି ଆମେ ପଛ୍ ଆଡ଼ୁ ଆସିଛୁଁ। ଆଉ ଯାହା ହେଲେ ଫେର୍ ବହୁତ ଦିନ ପରେ ସମସ୍ତଙ୍କେ ଭେଟ୍ ଘାଟ୍ ହେଲୁଁ, ବହୁତ ଖୁସ୍ ଲାଗ୍ସି। ଆଉ ଇନେ ଆମର୍ ଦାଦା ଘରେ ରହୁଛନ୍, ଆଉ ସମସ୍ତେ ଫେର୍ ରହୁଛନ୍, ସାଇ ପଡ଼ିଶାକେ ଦେଖଲେ ବହୁତ ଖୁସି ଲାଗିଯିସି। ତ ଆମେ ଇନେ ପହଞ୍ଚି ଗଲୁନ ତାଙ୍କର୍ ଘର୍ ପାସେ। ଯାହା ହେଲେ ଫେର୍ ଗାଁର ପରିବେଶଟା ଅଲଗା ଏ, ଗାଁଟା ଗାଁ ଏ, ସହରଟା ସହର୍ ଏ। ଆଉ ଗାଁଟା କେତେ ବଢ଼ିଆ ଲାଗ୍ସି, ଯେନ୍ ମାନେ ଗାଁ ଥି ରହୁଥିବେ ସେମାନେ ହିଁ ଜାନୁଥିବେ କି ଗାଁର ଅନୁଭୂତି କେନ୍ତା ଏ। ଆଉ ଦେଖୁନ୍, ଇଟା ଆମେ ପହଞ୍ଚି ଗଲୁଁ ସେ ଦାଦା ଘରକେ। ଇଟା ଆମେ ଢୁକୁଛୁଁ। ବହୁତ ବଢ଼ିଆ ତାଙ୍କର୍ ଘରେ, ଏତେ ବଢ଼ିଆ ବ୍ୟବହାର୍ ଦେସନ୍, ଏତ୍କି ମାନେ ସ୍ନେହ ମମତା ଦେସନ୍, ପୁରା ସ୍ନେହ ମମତା ଦେଇ ଯେନ୍ତା ବାନ୍ଧିକିରି ରଖିଥିସନ୍ ହେନ୍ତା ନ। ଆଉ ବହୁତ ହିଁ ଭଲ୍ ଲାଗ୍ସି। ତ ଇଟା ଆମେ ପହଞ୍ଚି ଗଲୁଁ ତାଙ୍କର୍ ଘର୍। ଇନେ ଆମର୍ ଘର୍ ଫେର୍ ଥିଲା, ସାଇଡ୍ ଥି ଆମର୍ ଜାଗା ଅଛି, ଘର୍ ଫେର୍ ଥିଲା, କିନ୍ତୁ ଆମର୍ ଆଉ କେହି ନି ରହେବାର୍, ବିକି ଦେଲୁଁ ସବୁ। କେହି ନି ରହେଲେ ବେଲେ ତ କାଣା କର୍ମୁ, ବିକି ବୁକା କିରି ସବୁ ଦେବଗଡ଼ ନେ ରହେସନ୍। ଇଟା ପହଞ୍ଚିକିରି ଭେଟ୍ ଘାଟ୍ ହେଲୁଁ। ତାପରେ କହୁଛନ୍ କି ତୁମେ କେନ୍ତା ନି କହିକିରି ହମକେ ଆସ୍ଲ, ଅଚାନକ ପଲେଇ ଆସ୍ଲ, ହମକେ ନି କହେଲ, ନି ବତାଲ କହିକିରି। ସେ ଦେଖିକିରି ହମକେ ଫେର୍ ବହୁତ ଖୁସ୍ ହେଇଯାଉଥିଲେ କି ତୁମେ କେନ୍ତା ଅଚାନକ ପହଞ୍ଚି ଆସ୍ଲ ଆମର୍ ଘରକେ କହିକିରି। ଆଉ ଏଇଟା ବସିଥିଲୁଁ, ଟିକେ ବୁଲା କିନ୍ଦରା କଲୁଁ ଘଣ୍ଟେ 1.5 ଘଣ୍ଟା କେତେ। ଇଟା ଦେଖୁନ୍, ତାଙ୍କର୍ ଆମେ ଦାଦା ଘରର ରନ୍ଧା ଘରକେ ଢୁକିଥିଲୁଁ। ତ ରନ୍ଧା ଘରଟା ଇଟା ନୂଆ ତିଆରି କରୁଥିଲେ, ତ ମାଟି ଲେସିଥିଲେ ନ। ଆଉ ପୁରା କମ୍ପ୍ଲିଟ୍ ହିଁ ମାଟି ଲେସି ଦେବେ ଆଉ କେତେ ଦିନକେ। ତ ଇଟା ଗୁଟେ ଦେଖୁନ୍, ଶିକା କହେସନ୍, ଆପଣମାନେ ଜାନିଥିବେ କି ନି, ତାଙ୍କର୍ ଘରେ ଶିକା ଉଲାଲା ହେଇଛେ। ଇଟା ଫେର୍ ଦେଖିକିରି ମନେ ପଡ଼ିଗଲା କି ଆମର୍ ଫେର୍ ଆଗେ ଏନ୍ତା ଗୁଟେ ଗୁଟେ ଥିଲା, ମାନେ ବିଲେଇ ନୁ ମାଛ ମାଂସ ଲାଗି ରଖିଆ, ସେ ଶିକାକେ ଦେଖିକିରି ବହୁତ ମନେ ପଡ଼ି ଯାଉଥିଲା। ତ ଇଟା ବାହାରେ ବସିକିରି ଆମେ କଥାବାର୍ତ୍ତା ସବୁ ହଉଛୁଁ। ଆଉ ଜଲଖିଆ ଦେବି କହେଲେ, ପକୁଡ଼ି ଛାନି ଦେବି କହେଲେ, ସବୁ ଜିନିଷ୍ ବନେଇ ଦେବି କହେଲେ ଯେ ଆମେ ମନା କଲୁଁ ତେଲ୍ ଜିନିଷ୍ ଖାଇବାର୍ ଲାଗି। ତ ପାଚଲା ଆମ୍ ରଖିଥିଲେ ତ କାଟିକିରି ଦେଲେ, ଖୁସି ଥି ସମସ୍ତେ ଖାଇଦେଲୁଁ ଯୁଡ଼େ ଯୁଡ଼େ ଆମ୍। ଆଉ ଇଟା ଆମ୍ ଆନିକିରି ଦଉଛନ୍ ଖାଅ କହିକିରି। ନାନୀ, ନାନୀ। ଖ ଗୁଟେ। ଖ ଗୁଟେ। ଇନେ ଦେଖୁନ୍, ତାଙ୍କର୍ ଗାଈ ବାଛୁରୀ କେନ୍ତା ବାନ୍ଧଲା ହେଇଛେ। ଆଉ ସେ କେତେ ଗାଈ ରଖିଥିଲେ, ହେଲେ ଗାଈ ବାଛୁରୀ ଦୁଇଟା ଦେଖୁନ୍ କେତେ ସୁନ୍ଦର ସୁନ୍ଦର ଦିଶୁଛନ୍ ଯେ। ତ ମୁଇଁ କହିଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି କହିକିରି ସେମାନକେ ଉଠେଇକିରି ସେୟାର କରିଦେଲି ଟିକେ। ଆଉ ସେଆଡ଼େ ହଲ୍ଦି ଗଛ ଲଗାଲା ହେଇଛେ, ତାଙ୍କର୍ ଆମ୍ ଗଛ ଫେର୍ ବହୁତ ଅଛେ। ଗାଁ ଥି କେନ୍ତା ଥିସି କି ସବୁ ଗଛ ଲତା ଥି ପୁରା ଭରିପୂର୍ଣ୍ଣ, ବହୁତ ହି ବଢ଼ିଆ ଲାଗ୍ସି, ମାନେ ଯେନ୍ତା ପୁରା ପ୍ରାକୃତିକ ବାଗିର୍ ମାନେ ଦୃଶ୍ୟ। ତ ହଳଦୀ ଗଛ ବହୁତ ସାରା ଥିଲା। ଏଇଟା ଦେଖୁନ୍, ହଳଦୀ ପତର୍ କେତେ ବଢ଼ିଆ ହେଇଛେ। ଆଉ ହଳଦୀ ପତର୍ ଦେଖଲେ ମାନେ ତ ଯେତ୍କି ବଡ଼୍ ବଡ଼୍ ହେଇଛେ ନି, ମାନେ ମନେ ପଡ଼ିଯିସି ସେ ଅଷ୍ଟମୀ ଦିନ୍କେ, କି ଅଷ୍ଟମୀ ଥି ପିଠା ବନେଇକିରି ଖାଏସୁଁ କହିକିରି। ହେଲେ ଆଜକାଲ୍ ଆଉ କିଏ ରହୁଛେ? ମଝି ଥି ଫେର୍ ବନେଇକିରି ଯିଏ ହଳଦୀ ପତର୍ ପାଏସନ୍ ମାନେ ଖାଇଦେସନ୍ ଏଣ୍ଡୁରି ପିଠା। ଆଉ କଞ୍ଚା ହଳଦୀ ପତର୍ ଥି ଆଉ ଏଣ୍ଡୁରି ପିଠା ପୁରା ଏତେ ସୁନ୍ଦର୍ ଲାଗ୍ସି ଯେ, ମାନେ ଭାବଲେ ମାନେ କେନ୍ତା ଲାଗିଯିସି ସେ ପିଠାର ନାଁଟା ଧରଲେ, ଏଣ୍ଡୁରି ପିଠା। ଆଉ ବହୁତ ହି ବଢ଼ିଆ ଲାଗ୍ସି। ତ ଇଟା ଦେଖୁନ୍, ଇ ଜାଗାଟା ସରଲା ପରେ ହେନୁ ଇଟା ଏଖେନ୍ ଆମର୍ ଜାଗା ଥିଲା। ହେଲେ ଏଛେନ୍ ଆଉ ନିନ, ସେ ଜାଗାକେ ବିକିଦେଲୁ। ଇନେ ଆମର୍ ଘର୍ ଫେର୍ ଥିଲା, ରହୁଥିନୁ ଆମେ ସମସ୍ତେ। ସେ ଘରଟା ଫେର୍ ଆଉ ନିନ, ଭାଙ୍ଗି ଯାଇଛେ ପୁରା, ଭାଙ୍ଗି ଦେଇଛୁଁ। ଆଉ ଇଟା ଯେ ଜାଗା ଘିନିଛନ୍, ସେ ହିଁ ଘର୍ ବନେଇଛନ୍। ତ କେତେ ବଡ଼୍ ଜାଗାଟେ ଥିଲା ଆମର୍, ଦେଖଲେ ମନଟା ଦୁଃଖ ଫେର୍ ହେସି କି ଇ ଜାଗାଟା ଆମର୍ ଥିଲା କହିକିରି। ଆଉ କାଣା କର୍ମା? ପୁରା ମାନେ ଗାଁର ବାତାବରଣ କେନ୍ତା ଏ ଦେଖୁନ୍, କେତେ ସୁନ୍ଦର, ସବୁଆଡ଼େ ଖାଲି ଗ୍ରୀନ୍ ଗ୍ରୀନ୍, ପୁରା ଭର୍ତ୍ତି ଗଛ୍ ଲତା ସବୁଆଡ଼େ। ବହୁତ ହି ଭଲ୍ ଲାଗ୍ସି ଗାଁର ବାତାବରଣଟା। ତ ଇଟା ମୋର୍ ନାନୀ ଦେଖୁନ୍, ହଲ୍ଦି ପତର୍ କେତେଟା କାଟିକିରି ଆନିଛେ, ମାନେ ଅପା କାଟିକିରି ଦେଇଛନ୍ କି ନିଅ ପିଠା କରବ କହିକିରି। ଇନେ ମୋର୍ ଝିଅ ଧରିଥିଲା ମୋବାଇଲ୍‌କେ ଆଉ କହୁଛେ କି ମୁଇଁ ଆଜ୍ ଭ୍ଲଗିଂ କରୁଛେଁ ଆଉ ଦେଖଉଛେଁ କହିକିରି। ମୁଇଁ ତାର୍ ଭଏସ୍‌କେ କାଟି ଦେଇଛେଁ। ଆଉ ତାପନେ କହୁଛେ କି ଇଟା ମୋର୍ ଆଈ ଆନ୍ଦ କହିକିରି ଏନ୍ତା ବତଉଛେ। ତ ଇନେ ଆଉ ଜଣକର୍ ଖୁଡ଼ି ଘରକେ ଆମେ ଯାଉଛୁଁ, ସେ ଖୁଡ଼ି ଆଉ ଆଈକେ ଦେଖବାର୍ ଲାଗି ଯାଉଛୁଁ। ଆଉ ସେ ଆଈକେ ମାନେ ଆମେ ଛୋଟ୍ ବେଲ୍ନୁ ଦେଖୁଛୁଁ, ଯେନ୍ତା କେ ହେନ୍ତା, ଏଖେନ୍ ଫିର୍ ଯେନ୍ତା କେ ହେନ୍ତା ଅଛନ୍। ଆଉ ବହୁତ୍ ବଢ଼ିଆ, ମାନେ ଆମର୍ ସାଇ ପଡ଼ିଶା ସମସ୍ତେ ଏତେ ଭଲ୍ କଥାବାର୍ତ୍ତା, ବ୍ୟବହାର୍, ମନ୍ନୁ ମାନେ କେଭେ ଭୁଲି ନି ହୁଏ ସେ ଦିନ୍ ଗେରାକେ। ଇଟା ଦେଖୁନ୍ ସେ ଆଈ, ଜେଜି, ଜେଜି ଆମେ ଡାକସୁଁ ଆମର୍ ଆଡ଼େ ଜେଜି କହିକିରି। ବହୁତ୍ ବଢ଼ିଆ। ଇଟା ଦାଦା।